ନୂଆପଡ଼ା ଆର୍ 56 କିଲୋମିଟର ଅଛେ ନା, ଆଉ ଇନ ଆମେ ଗଲୁ ମାମା ଘର୍, ଭିତରକେ ବି ନାଇଁ ଯିବାର। ମାମା ଘର୍ ଖୁବ୍ ଟାୟାର୍ଡ ଲାଗି ଯାଉଛେ। ବହୁତ ବଢ଼ିଆ ଲାଗଲା ବେଟା। Hello everyone, welcome to Ankita's Life. ତ ଆଜି ଫାର୍ଷ୍ଟ ଟାଇମ୍ ମୋର ଲଙ୍ଗ ଭିଡ଼ିଓ ସୁଟ୍ କରୁଛେଁ। ଆର୍ ଆଜି ଯାଉଛୁ ଆମେ ନୂଆପଡ଼ା। ଆର୍ ଆଜିର ଦିନ ଆମେ କାଣା କାଣା କଲୁ, ଚାଲ ମିଶିକିନା ଏକା ସାଙ୍ଗେ ଦେଖମା। ଆମର କାର୍ ଇନକେ ପଲେଇ ଆସଲା ନା, ଆମେ ଗାଡ଼ି ଗୁଟେ ଭଡ଼ା କରିକିନା ଯାଉଛୁ ନୂଆପଡ଼ା। ତ ଇନକେ ମୁଇଁ ଏକା ଗୁଟେ ଲୋକ୍ ରେଡି ହେଇଛେଁ, ଆର୍ କିଏ ରେଡି ନି ହେବାର୍, ତ ମୁଇଁ ସବକେ ଜଗିଛେଁ। ତୋକେ କେତେବେଲ୍ ଲାଗବା ରେଡି ହେବାକେ? ନାଇଁ ଲାଗବାର୍ ତୋକେ 5 ମିନିଟ୍ ଲାଗବା ରେଡି ହେବା ବୋଲିକିନା। ତ ମା ବି ରେଡି ହେଇଗଲେ ଆର୍ ଆମେ ଇନକେ ବାହାରି ଗଲୁ। ତ ମା, ଯିମା? ଯିମା। ଚାଲ। ତ ଇନକେ ବାବା ଘର୍ ତାଲା ଦେଲେ ଆର୍ ତାରପରେ ଆମେ ବାହାରି ଗଲୁ। ବାହାରି ଗଲୁ ଆମେ, ଗାଡ଼ି ଷ୍ଟାର୍ଟ ହେଇଗଲା ଇନକେ। ତ ଗାଡ଼ି ବାବା ଏକା ଚଲଉଛନ୍ ନା। ତ ଆମେ ଏତ୍କି ଦୂର ପଲେଇ ଆସଲୁ ନା, ନୂଆପଡ଼ା ଆର୍ 56 କିଲୋମିଟର ଅଛେ ନା। ଆଉ ଇନକେ ଟିକେ ଦେଖ, ଇସ୍ କି ପାଣି ନଜାରା ପୁରା। ଏଟା ସେ ଦିଖାଲିରୁ ଯେନ୍ ପାଣି ଆସୁଛେ, ଏଟା ସେଟା ବହୁତ ହି ସୁନ୍ଦର ଦିଶୁଛେ। ଦେଖନ୍ ଯା। ୱାଓ। ଗାଡ଼ିରେ ମୁଇଁ ଶୁଇ ଦେଇଥିଲି, ଗାଡ଼ି ବସ୍ ଯେନ୍ଟା ବି ହଉ, ଖୁବ୍ ନିଦ୍ ଲାଗିଯାଏସି ବସଲା ଧାବାକା, ତ ମୁଇଁ ସେନକେ ଶୁଇ ଦେଇଥିଲି। ଆଉ ବାବା ଉଠାଲେ କି ପାଣି ଦେଖାବାକା ଯେ ବହୁତ ହି ସୁନ୍ଦର ଦିଶୁଛେ ଦେଖ ବୋଲିକିନା, ସେନକେ ଉଠଲୁ। ତ ଗୁଟେ ଜାଗାରେ ଉତରିକିନା ବାବା ଆର୍ ମୁଇଁ ଇଟା ସିଙ୍ଗଡ଼ା ଖେଲୁ, ଟିଫିନ୍ ନାଇଁ କରିଥାଇ, ସେଥିର୍ କାଜେ। ଆର୍ କେତେ କିଲୋମିଟର ଲାଗବା ବାବା? କେତେ କିଲୋମିଟର? ହଏ। ଆର୍ 12-13 ରହେବା। କେତେବେଲ୍ ଭିତରେ ଖେଟମୁ? ଅଧା ଘଣ୍ଟା। ଅଧା ଘଣ୍ଟା ଆଉ ଖେଟବାକେ ରହେଲା ନୂଆପଡ଼ା। ମା, ନିଦ୍ ଲାଗୁଛେ? ତ ଇଟା ହେଲେ ମା ଗଢ଼ିଆନ ମନ୍ଦିର, ଆରୁ ବାବା ଆରୁ ନାନୀ ଯାଇଛନ୍ ଇଟା ମନ୍ଦିରକେ, ଦେଖି ପାରୁଥିବେ। ମା ଆରୁ ମୁଇଁ ନାଇଁ ଯାଇନା, ଗାଡ଼ିରେ ଏକା ବସିଛୁଁ। ନୂଆପଡ଼ା ଖେଟି ଗଲୁ ଆମେ, ଆର୍ ଆମକେ ଖେଟବାକେ ପୁରାପୁରି 3 ଘଣ୍ଟା ଲାଗିଗଲା। ଆରୁ 1 ବାଜିଗଲା ନା, 11 ବଜେ ବାହାରିଥିଲୁ, ଆର୍ ପହଞ୍ଚିଲୁ ଏଇଟା ଏନକେ। ଆଉ ଆଜି ନାନୀର ଏକ୍ଜାମ୍ ଅଛେ ସାଥେ, ସେଥିର୍ କାଜେ ଆମେ ଆଇଛୁଁ, ତ ବେଶୀ ଦି ଯିବା ସେନକେ ଏକ୍ଜାମ୍। ତ ଆସିଗଲୁ ତାର୍ ସେଣ୍ଟର, ଯେନ୍ଟା କି ଏକ୍ଜାମ୍ ଦେବା, ଆରି ଭିତରକେ ଗଲା ନା ଏଇଟା। ଏକ୍ଜାମ୍ ଲେଟ୍ରେ ଷ୍ଟାର୍ଟ ହେବା, 3:30ରେ, ତ 1:30ରୁ ଏଣ୍ଟ୍ରି ଏଇଟା, ତ ଇନକେ ହେଇଗଲା ନା। ଆମେ ଆସିଥିଲୁ ମିଠା ଦୁକାନ, ମୋର୍ ମାମା ଘର୍ ଯିବାର୍ ଅଛେ, ବଡ଼ମା ଘର୍, ସେଥିର୍ କାଜେ। ତ ଇନକେ ଆଇଛୁଁ। ଗଲୁ ମାମା ଘର୍, ଭିତରକେ ବି ନାଇଁ ଯିବାର୍ ତା, ବାହାରେ ଅଛୁଁ ଏଇଟା। ପହଞ୍ଚି ଗଲୁ ଇନକେ ମାମା ଘର୍, ଖୁବ୍ ଟାୟାର୍ଡ ଲାଗି ଯାଉଥିଲା ନା, ଆଉ ଇନକେ ଆସଲାକେ ଟିକେ ରିଲାକ୍ସ ଲାଗୁଛେ, ଭଲ୍ ଲାଗୁଛେ। ତ ଏବେ ଖାନା ନି ଖାଇବାର୍ ତା, 3 ବାଜିଗଲା ନା, ଖାନା ଖାଇମୁ। ଆମେ ଲେଟ୍ରେ ପହଞ୍ଚଲୁ, ତ ଆମକେ ଏକା ସବୁ ଜଗିଛନ୍। ଖାନା ଖାଇଲା ତାପରେ ଇନକେ ମାମା ଆମର୍ କାଜେ ଖାନା ବାଢ଼ି ଦେଲେ ନା, ମୋର୍ କାଜେ ଆଉ ମା କାଜେ। କେତେ ଗୁଡ଼ିଏ ଆଇଟମ୍ କରି ପକେଇଛନ୍, ପନିର, ଏଟା ଗୁଟେ ପତରକୋବି, ଡାଲି, ଖଟା, ବହୁତ ଜିନିଷ୍ କରି ଦେଇଛନ୍ ମାମା ଇନକେ। ଖାନା ଖାଇ ସାରଲା ପରେ ମୁଇଁ ଟିକେ ଶୁଇ ଦେଇଥିଲି। ପୁରା ଜର୍ଣ୍ଣି କଲାଟା ନା ବହୁତ ହି ଟାୟାର୍ଡ ଲାଗି ଯାଉଥିଲା। ସବେ ଟିକେ ଟିକେ ପୁରା ଶୁଇ ଦେଇଥିଲୁ। ତାପରେ ଉଠିକିନା ଫ୍ରେଶ୍ ହେଇଗଲୁ। ଆଉ ଏବେ ନାନୀ ବି ଆସିଗଲା ନା ତାର ଏକ୍ଜାମ୍ ଦେଇକିନା, ତ ଛନେ ପରେ ଏବେ ବାହାରମୁ ନା କହୁଛନ୍। କେନ୍ତା କଲୁ ତୋର ଏକ୍ଜାମ୍? ମସ୍ତ। ତ ଇ ତାର ଉପାସ ହେ, ତ ଇ କିଛି ନାଇଁ ଖାଇବାର୍, ସେଥିର୍ କାଜେ ଇ ଦହି ପାଏନ୍ ପିଉଛେ। ତ ଆମେ ଏବେ ଇଭିନିଂ ହେଇଗଲା ନା, ବାହାରମୁ ନା ବୋଲୁଛୁଁ। ତ ଇଟା ମୋର୍ ମାମା ଏ। ମାମା, କେନ୍ତା ଲାଗଲା ଆମେ ଆସଲାକେ? ବହୁତ ବଢ଼ିଆ ଲାଗଲା ବେଟା। ତମେ ଆସଲ, ମୋର୍ ବହେନ ଆଇଛେ ଇଟା, ମୋର୍ ତଲର୍ ବହେନ ଏକା। ତମେ ଦୁଇଟା ଛୁଆ ଆସଲ। ଇଣ୍ଟରଭ୍ୟୁ ଗୁଟେ ଥିଲା ବୋଲି ଆସି ପାରଲ। ହଏ। ହେଲେ ତ କେନେ ବୁଲି ବୁଲିକରି ଆସୁଛ କେଁ? ହଏ, ହଏ। ବହୁତ ବଢ଼ିଆ ଲାଗଲା। ହଁ। ଏମିତି ମଝି ମଝି ପ୍ରୋଗ୍ରାମ କରବ, ଆସୁଥିବ। ହଁ ମାମା, ଆସ୍ମୁ। ତମେ ବି ଆସ୍ବ ଆମର୍ ଘର୍। ହଁ, ସିଓର, ସିଓର। ତ ବଡ଼ାପା ଆନି ଯାଇଛନ୍ ଭାଇକେ, ଆଉ ନାନୀ ବି ବାହାରେ ହଷ୍ଟେଲ ନେ ଅଛନ୍, ତ ମାମା ଏକା ଘରେ ଅଛନ୍, ତ ନାନୀ ଆର୍ ଭାଇ ନାଇଁ ଆସ୍ବାର୍ ତା। ତ ଇନକେ ଇନକେ ଆଇଛୁ ଆମେ ବେକରୀ ସପ୍। ମୁଇଁ ଗୁଟେ ସର୍ତରେ ନା ବାବା କହିଥିଲି କି ଆମେ ନୂଆପଡ଼ା ଯିମୁ ବୋଲିକିନା, ମୋକେ ପିଜ୍ଜା ଖିଲାବ ବୋଲିକିନା। ତ ସେଟା ସେ ପୁରା କରୁଛନ୍ ଆର୍ ଇନକେ ଆଇଛୁ ଆମେ ବେକରୀକେ ପିଜ୍ଜା ଆନବା କାଜେ। 10 ମିନିଟ୍ ଟାଇମ୍ ଲାଗ୍ବା ବୋଲଛନ୍, ତ ଦେଖୁଁ କେତେବେଲେ ଲାଗୁଛେ। ମୋର୍ ପିଜ୍ଜା ରେଡି। ତ ଆମେ ବାହାରଲୁ ଘର୍ କାଜେ, ମୁଇଁ ପିଜ୍ଜା ଏଇନାକେ ଧରଲି। ଆଉ 8:30 ହେଇଗଲା ନା ବାହାରଲା ବେଲକେ। ଦେଖୁଁ ସିନାପାଲି ତକ୍ କେତେବେଲେ ଲାଗୁଛେ ଯେ। ଏବେ ତ ଜଷ୍ଟ ଛାଡ଼ଲୁ, ନୂଆପଡ଼ା ନେଇ ଛାଡ଼ବାର୍ ତା, ବାହାରଲୁ ଜଷ୍ଟ କେଫେନୁ। ଚାଲ ଦେଖମା କେତେବେଲେ ଲାଗୁଛେ। ଆସଲା ବେଲେ କେତେ ନି କେତେ ଗରମ ଲାଗୁଥିଲା ରେ, ଏବେ ଯେନ୍ତା ଶୀତ୍ ଯେ ଗ୍ଲାସ୍ ବି ଖୋଲବା କେନ୍ତା ଲାଗୁଛେ। ମତେ ଟିକେ ପବନ ବାଜବାଟା ବଢ଼ିଆ ଲାଗ୍ସି, ତ ସେଥିର୍ କାଜେ ମୁଇଁ ହାଫ୍ ଗ୍ଲାସ୍ ଖୋଲିଛେଁ। ଆଉ ବାକି ମା ବାଟେ ତ ଗ୍ଲାସ୍ ଏକା ନାଇଁ ଖୋଲାଇ। ମା, ଶୀତ୍ ଲାଗୁଛେ? ଖୁବ୍ ଖୁବ୍ ଶୀତ୍ ଲାଗୁଛେ। ବାବା, ଶୀତ୍ ଲାଗୁଛେ କାଁ? ଶୀତ୍ ଲାଗୁଛେ? ତମେ କେନ୍ତା ଲାଗୁଛେ ନୂଆପଡ଼ାରୁ ଆସ୍ନୁ ଯେ? ବଢ଼ିଆ ଲାଗୁଛେ। ଭଲ୍ ଲାଗଲା ତ? ଆରୁ ତୋକେ? ତୋର୍ ମାକୁ ପଚରା, ତୋର୍ ନାନୀକୁ ପଚରା, ମକେ କାଣା ପଚରା? ଆଚ୍ଛା, ଇ ପୁରା ପୁରି ଫୁଲ୍ ଟାୟାର୍ଡ ହେଇଗଲା ନା ଏକ୍ଜାମ୍ ଦେଇକିନା, ଆସିକିନା ଶୁଇ ଦେଇଥିଲା, ଉଠଲା କେ ଏଟା ଆସୁଛେ। ଆରେ ଆମର୍ ମା ଇନ ଅଧା ତାଜା। ତୋର୍ ମାତା କେନ୍ତା କରୁଛନ୍ ପଚାର। ଆମର୍ ମା ଅଧା ତାଜା ଅଛନ୍, ଅଧା ଟାୟାର୍ଡ ହେଇଯାଇଛନ୍। ବାବା ସବୁବେଲେ ତାଜା ଥିସନ୍, ସେ ଟାୟାର୍ଡ ନାଇଁ ହୁଅନ୍ କେବେ ବି। ହଁ। ବାବା ସବୁ ଜିନିଷ ସହଜା। ଅଧା ଦୂର ପଲେଇ ଆସିଲୁ ଆମେ, 50 କିଲୋମିଟର ଆର୍ ଅଛେ ନା। ମ୍ୟାପ୍ରେ ଦେଖୁଛୁ କି 1 ଘଣ୍ଟା 15 ମିନିଟ୍ ଲାଗ୍ବା ବୋଲିକିନା, ତ ଦେଖୁଁ ଆଉ କେତେ ବେଲ୍ ଲାଗୁଛେ ଯେ। ତ ଫାଇନାଲି ଘର୍ ଖେଟି ଗଲୁ ଆମେ। ଆମର୍ ଘର୍ ବାହାର ଲାଇଟ୍ ବି ନାଇଁ ଜଲା ହେବାର୍ ତା। ବେକା ଖେଟଲୁ ଜଷ୍ଟ, ଆର୍ ମ୍ୟାପ୍ ଠିକ୍ ଏକା କହେଲା, 1 ଘଣ୍ଟା 15 ମିନିଟ୍ ଏକା ଲାଗଲା। ତ ଏବେ ଟାଇମ୍ ହେଇଗଲା ନା 10:30, ଖେଟି ଗଲୁ ଆମେ। I'm too tired. ଚାଖି। ତ କେନ୍ତା ଲାଗୁଛେ? ଟାୟାର୍ଡ ଲାଗଲା କେଁ? ବହୁତ। ମତେ ଭଗବାନଙ୍କର ଆଶୀର୍ବାଦ ଦେଇଛେ। ହଁ, ଟୋଟାଲି ଟାୟାର୍ଡ ନାଇଁ ଲାଗବାର୍। ହଁ, ତମକେ ଟାୟାର୍ଡ ଲାଗୁଛେ? ଲାଗୁଛେ, ନିଦ ବି ଲାଗୁଛେ। ଗାଡ଼ିର ସାମାନ ଆଣ। ଏ ମାଜା ବୋତଲ ରଖବ କେ? ତ ପହଞ୍ଚି ଗଲୁ। ଆମର୍ ବିଲେଇ ମାନେ କେନେ ଅଛନ୍ ଯେ, ସେଟା ଟିକେ ଦେଖବାକେ ପଡବା। କିଏ ଜାନି ମୋର୍ ଟମ୍ କାଣା କରୁଛେ ଯେ। ଦେଖୁଁ, ଟମ୍ କାଣା କରୁଛେ ଯେ। ଓରେ, ଜଗିଛନ୍ ଟମ୍ ଟମ୍। ମୋର୍ ଟମ୍ ଟମ୍ ବାଟେ ଏକା ଜଗିଥିଲା ନା, ଆଉ ଏଇଟା ତାର ମା ବି। ତ ଭିତରେ ବି ଖାନା ଦେଇକିନା ଆମେ ଯାଇଥିଲୁ। ତ ଫାଇନାଲି ଘର୍ ପହଞ୍ଚି ଗଲୁ। ଟାଇମ୍ ହେଇଗଲା ନା 10:30 ପୁରା। ଖୁବ୍ ଟାୟାର୍ଡ ଲାଗିଗଲା ନା, ଏବେ ଡାଇରେକ୍ଟ ଶୋଇବାଟା ନା। ତ ଇନକେ କରୁଛେଁ ମୁଇଁ ମୋର୍ ଭିଡିଓକେ ଏଣ୍ଡ। ଭିଡିଓ ଯଦି ଭଲ୍ ଲାଗଲା ବେଲେ like, share, subscribe. Bye bye. Tom Tom.